ହ୍ୟାଲୋ ଫ୍ରେଣ୍ଡ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଦେଖନ୍, ଇନ କପଡ଼ା ଲତାର ଢେର୍ ସାରା ବଜାର ବସିଛେ, ଯେନ୍ତା କରିଦେଇଛୁଁ। ମାନେ ବିନିକେ କହିଲି ଟିକେ ସାଇଜ୍ କରି ରଖ ବଲାକେ, ସେ ପୁରା ଛିନ୍ନ ଛତ୍ର କରିଦେଇଛେ। ଆର୍ ଯେନ୍ ଯେନ୍ଟା ବାଛି ବୁଛା କରି ଉପରେ ଉପରେ ରଖିଦେଇଛେ। ତ ଇନ ଆମର୍ ପ୍ୟାକିଂ ଚାଲିଛେ। ଆମେ ବାହାରିଛୁଁ ଗୁଟେ ଜାଗାକେ, ଯେନ୍ଟା କି ଆପଣମାନକେ ବତଉଛେ ମୁଇଁ ଆଗକେ ଆମେ କେନ୍କେ ଯାଉଛୁଁ। ତ ଦେଖନ୍ ସାଙ୍ଗମାନେ କି ପ୍ୟାକିଂ କରବାଟା ବହୁତ ହି ବଡ଼୍ କାମ୍ ଏ, ଯେନ୍ତା ଲାଗ୍ସି ମତେ। ଏନେ ତେନେ ଯିବା ବେଲେ ପ୍ୟାକିଂ ଗୁଟେ କରବ, ଇଟା ନେବି, ହେଟା ନେବି, ହେଟା ନି ନେଲେ ଫିର୍ ପସ୍ତାବି, ଏନ୍ତା ସବୁ ଲାଗୁଥିସି କି ନି? ବୋଇଲେ ନା ଗୁଟେ ନି ଥିବ, ମାନେ ଯେନ୍ଟା ବି ମନ୍ ପସନ୍ଦର ଶାଢ଼ୀ ହୋ, ସାୟା ହୋ, ବ୍ଲାଉଜ୍ ହୋ, ଯେନ୍ଟା ବି, ମାନେ ସାମାନ ପତର୍ ଭିତରେ ଯେନ୍ଟା ବି ଯଦି କେନ୍ଟା ଗୁଟେ ନେଇ ନି ଥିବ ନା, ହେଟା ଆନିଥିଲେ ହେଇଥିତା, ହେଟା ଇ କରିଥିଲେ ହେଇଥିତା, ସେଟା ଆନିଥିଲେ ହେଇଥିତା, ଏନ୍ତା ହିଁ ଲାଗୁଥିସି ନା କି ନି? କେନ୍ଟା ଗୁଟେ ଛାଡ଼ି ଛୁଡ଼ି ହେଇଗଲା ବୋଇଲେ ଫିର୍ ଇ ଲାଗ୍ସି। ଯେନ୍ ଯେନ୍ଟା ନେବାକେ ଆଗରୁ ରେଡ଼ି କରିଥିବ, ସେ ଭିତରୁ ବି କିଛି କିଛି ଯଦି ପାସରି ପୁସରା ଗଲ ତ ମାନେ ପସ୍ତେଇଲା ପରା ଲାଗ୍ସି। ତ ଦେଖନ୍, ସବୁ କିଛି ମୁଇଁ ମାନେ ସୋର୍ କରି କରିକିନା ଏଟା ପ୍ୟାକିଂ କରବା ଲାଗି ଇ କରୁଛେଁ। ଆଉ ଇ ସୁଟକେସଟା ବହୁତ ଦିନ ହେଇଗଲା ହେନ ରଖିଦେଇଥିଲି, ତ ତାକେ ଟିକେ ପୁଛା ପୁଛି କରିଦେଲି। ଆଉ ତାରପରେ ମୁଇଁ ପ୍ୟାକିଂ କରବାକେ ଷ୍ଟାର୍ଟ କଲାକେ ଆମର୍ ବିନି କେନ୍ତା କରୁଛେ ଦେଖନ୍। ସୁଟକେସ୍ ନେ ମତେ ଟିକେ ଭରମା ଆଉ ଲକ୍ କର ଯେ କେନ୍ତା ହଉଛେ ଜାନବି ବୋଲିକିରି ସେ କହଲା। କେନ୍ତା ମାନେ ଭିତରେ ମୁଇଁ ସମଲେ, ମୋକେ ଟିକେ ଲକ୍ କରିଦିଅ, ଚେନ୍ ଇ କରିଦିଅ ବୋଲିକିରି କହଲାକେ ହେଟା ତାକେ ମଜା ମଜଲିସ୍ ନେ ହେନ୍ତା ହଉଥିଲା। ଆଜିକାଲି ତ ହେନ୍ତା କ୍ରାଇମ୍ ମାନେ ବହୁତ ହଉଛେ, ଲୋକମାନେ ଏନ୍ତା ମର୍ଡ଼ର କରିଦେଇକିନା ବି ପୁରା ସୁଟକେସ୍ରେ ପ୍ୟାକିଂ କରିକିରି ଇ କରିଦଉଛନ୍, ହେନ୍ତା ତ ବହୁତ ସାରା ହଉଛେ। ତ ବିନିକେ ହେଟା ଜୋକ୍ସ ଜୋକ୍ସ ନେ ସେ କହୁଥିଲା, ତ ମୁଇଁ କଲି ଟିକେ। ତାରପରେ ଦେଖନ୍ ସାଙ୍ଗମାନେ କି ବିନି ଯେତେବେଲେ ଛୋଟ୍ଟା ଥିଲା ନା, ହେନ୍ତା ନ ସୁଟକେସ୍ ଭିତରେ ଯିବା, ଛୋଟ୍ ଥିଲା ନା ଯେତେବେଲେ, ମାନେ 1.5 ବର୍ଷ, ବର୍ଷେ ତ ନେଇ, 1.5 ବର୍ଷ ଏନ୍ତା ଚାଲୁଥିଲା, 1.5 ବର୍ଷ ପାଖାପାଖିକେ ତ ମୁଇଁ ହାଇଦ୍ରାବାଦ ପଲେଇ ଆସ୍ଲି ନା କି ନେଇ। ତ ଦେଖନ୍, ଇନ ରୋଷେଇ ବି ଅଧା କରିଦେଇଛେଁ, ଆଉ ଭଜା ଭୁଜି ଟିକେ କରିଦେଇଛେଁ, ଆଉ ମୁସୁରୀ ଦାଏଲ୍ ଟିକେ ବନେଇ ଦେଇଛେଁ। କେନ୍ ଦିନେ କେନ୍ ଆଡ଼େ ଯଦି ଯିବାର ଅଛେ ନା, ତ ବହୁତ ସାରା କାମ୍ ପଡ଼ିଯାଇସି ନା, ଯେନ୍ଟା କି ଆଇରନ୍ କରବାର ଅଛି। ଫିର୍ ଦେଖନ୍, ଇନ ମସଲା ପୁରୀ ରେଡ଼ି କରୁଛେଁ ମୁଇଁ ଜର୍ନି। ତ ଇନ ମସଲା ପୁରୀ ବନେଇ ଦଉଛେଁ। ପୁରୀଟା ନା ଆଜି ରାତି ବି ଖାଇ ହେବା, କାଲ୍କେ ଦିନ ଭର୍ ବି ଖାଇ ହେବା, ଯେନ୍ତା କି ତେଲରେ ଫ୍ରାଏ କରି ଦେଇଥିବାଟା ସେଟା ଅଧିକ ଟାଇମ୍ ବି ରହେସି, ରୁଟି ବି ରହେସି। ବାକି ସବଜିଟା ଟିକେ ଖରାପ ହେଇଯିବା, କାଏଁ ଯେ ନା ବନ୍ଦ କରିକି ଟିଫିନ୍ ଭିତରେ ଥିବା କି ନି, ହେଥିଲାଗି। ଆଉ ହେଥିଲାଗି ମୁଇଁ ଆଚାର ବି ଟିକେ ଧରି ଦେଇଛେଁ ନ, ହେଇଯିବା। ତାରପରେ ମହାଶୟ କହେଲେ, ନାଇଁ, ଅଣ୍ଡା ଟିକେ ଅଛେ, ଅଣ୍ଡା ତିନିଟା ଅଛେ, ହେଟା କାଏଁ ନଷ୍ଟ ହେଇଯିବା, ଫ୍ରିଜରେ ହେନ୍ତା ରଖିଦେଇକିରି ପଲେଇ ଗଲେ ତ ଖରାପ ହେଇଯିବା ନା। ତ ତାକେ ସେମାନେ ବନଉଛନ୍ ତରକାରୀ, ସେମାନେ ଦି ବାପ୍ ଝି ହିଁ ଖାଏବେ, ମୁଇଁ ନି ଖାଏନ। ତ ସେଟାକେ ଧରିକରି ବି ଯିବେ। ତ ଦେଖନ୍, ଇନ ମନି ପ୍ଲାଣ୍ଟ ଗଛରେ ଟିକେ ପାନି ଦେଇ ଦେଇଛେଁ ଏକ୍ସଟ୍ରା। କେ ଜାନେ କେତେ ଦିନେ ଆମେ ଫିରମୁ ଯେ, 10-12 ଦିନର ଛୁଟିରେ ତ ଯାଉଛୁଁ, ହେତ୍କି ଛୁଟି ବି ନେଇ ମିଲବାର୍। ବାକି ଅର୍ଜେଣ୍ଟଲି ଏନ୍ତା ଯିବା ଲାଗି ପଡୁଛେ, ତ ଯାଉଛୁଁ। ଖରା ଛୁଟିରେ ଯିବାର ପ୍ରୋଗ୍ରାମଟା ଥିଲା, କିନ୍ତୁ ଆମର୍ ପ୍ରୋଗ୍ରାମ, ଆମର୍ ପ୍ଲାନିଂ ହିସାବରେ ତ ଦୁନିଆ ନାଇଁ ଚାଲେ ନା କି ନି। ତ କେତେବେଲେ କେନ୍ଟା କାମ୍ ପଡ଼ିଯାଇସି କହି ନାଇଁ ହୁଏ। ତ ଇନ ମୁଇଁ ରେଡ଼ି ହେଇଗଲିନ, କଟନ୍ ସମ୍ବଲପୁରୀ ଶାଢ଼ୀ ଗୁଟେ ମୁଇଁ ଚମକେଇ ଦେଇଛେନ, ଦେଖନ୍ ବ୍ଲୁ କଲର୍ର ଆପଣମାନେ। ତ କାଣା କହିବି, ତ ଇନ ଲଗେଜ୍ ସବ୍ ପ୍ୟାକିଂ ହେଇଗଲା, ରେଡ଼ି ହେଇଗଲୁ ଆମେ ସବୁ ଯିବା ଲାଗି। ଅଟୋ ବାଲାକେ ଫୋନ୍ କରିଦେଇଛନ୍ ନ, ସେ ଆସ୍ବା। ଆଉ ଦେଖନ୍ ସାଙ୍ଗମାନେ, ବାହାରି ପଡ଼ଲୁ ଆମେ। ଘରୁ ବାହାରବାଟା ନା ମହା ଭିଡ଼ ଏ ସତେ। ଯେତେବେଲେ ବି ସବୁ କାମ୍ କବାର୍ ସରାବ, ସବୁ ବର୍ତନ ଗିର୍ତନ ଯେତେ ବି ବିଟଲି ହେଇଥିବା ସବୁକେ ଧୁଆ ମଜା କରବ, ସାଇଜ୍ ସୁଜା କରିକି ରଖବ, ଘର୍ ଛାଡ଼ିକି ଆସ୍ବାଟା। ଘରେ ଲୋକ୍ ଥିଲେ ଗୁଟେ ଦୁସ୍ରା ଏ କି ମାନେ ଯେନ୍ଟା ବି ସେମାନେ କରି ପକାବେ କି ଯାହା ବି ପଡ଼ିଥିବା ତ ପଡ଼ିଥିବା, କିଛି ଅସୁବିଧା ନାଇଁ, କିନ୍ତୁ ସବୁ ସାଇଜ୍ ସୁଜା କରିକିରି ଆସ୍ବା ଲାଗି ପଡ଼ବା। ତ ଇନ ଦେଖନ୍, ଆସିଗଲୁନ ଆମେ ସିକନ୍ଦରାବାଦ ଷ୍ଟେସନ୍ନେ। ଆଉ ଇନ ଭିଡ଼ିଓ ଟିକେ ଫାଷ୍ଟ କରିଦେଇଛେଁ, କାଏଁ ଯେ ନା ବହୁତ ହି ଲଙ୍ଗ୍ ହେଇଯାଉଥିଲା ଭିଡ଼ିଓ, ବହୁତ ଲମ୍ବା ହଉଥିଲା, ଦେଖବା ଲୋକ୍ ହିଁ ବିରକ୍ତ ହେଇଯିବା ହେନ୍ତା ଏ। ଆମେ ତ ଭିଡ଼ିଓ ମାନେ ଏତେ ଲମ୍ବା ଲମ୍ବା ହେଇଯାଉଛି ବୋଲିକି ନିଜକେ ନିଜ୍ ମାନେ ଟିକେ ବିରକ୍ତ ଲାଗୁଥିଲା, ତ ସେଟାକେ ଟିକେ ଫାଷ୍ଟ କରିଦେଇଛେଁ। ତାରପରେ ଦେଖନ୍, ଆମେ ଯାଇକରି ଅଧା ଘଣ୍ଟା ରହେଲୁ। ଆଗୁଆ ଟିକେ ଗଲେ ହିଁ ଭଲ୍ ଆଏ, ଆଉ ତୁରନ୍ତ ଯିବ ଆଉ ତୁରନ୍ତ ତୁରନ୍ତ ହିଁ ଗାଡ଼ି ବସବ, ବହୁତ ଭିଡ଼ ଆଏ ହେଟା। ତ ସିକନ୍ଦରାବାଦ ଷ୍ଟେସନଟା ତ ବହୁତ ବଡ଼ ଷ୍ଟେସନଟା, ତ ବହୁତ ହି ଭିଡ଼ ଥିଲା, ବହୁତ ବହୁତ ପ୍ରବଳରୁ ପ୍ରବଳ, ଅତି ପ୍ରବଳ ଭିଡ଼ ଥିଲା। ତ ତାରପରେ ଆମର୍ ଟ୍ରେନ୍ ପଲେଇ ଆସ୍ଲା। ଦେଖନ୍, ଆମେ ଗୋଦାବରୀ ଏକ୍ସପ୍ରେସରେ ବସି ପଡ଼ଲୁନ ଇନ। ଆଉ ବସବା ବେଲେ ଆଉ କାଣା ସୁଟିଂ କରବ, ସବୁ ରିସ୍କ ଥିସି କେନ୍ତା ଟିକେ ଟ୍ରେନ୍ରେ ହଉ କି ବସ୍ରେ ହଉ, ରାସ୍ତାଘାଟରେ ଟିକେ ଭିଡ଼ିଓ କରବାଟା ଟିକେ ରିସ୍କ ଥିସି, ହେଥିଲାଗି ଆଉ ବିଲକୁଲ ବି ନାଇଁ କରିନ। ତାରପରେ ଇନ ବିର୍ଲା ଟେମ୍ପଲ୍ କହୁଛେଁ, ହଁ, ଏନ୍ତା ଗୁଟେ, କାଣା ସେଟା, ବାଲାଜୀ ଟେମ୍ପୁଲ୍ ଗୁଟେ ଥିଲା, ତ ଟିକେ ଟିକେ ଜଷ୍ଟ ସୁଟିଂ କରିଦେଲି। ତାରପରେ ଦେଖନ୍ ଫ୍ରେଣ୍ଡ, ସନ୍ଧ୍ୟା ତ ହେଇଯାଇଥିଲାନ, ଆମେ ଘରୁ ବାହାରୁ ଆଗେ 4 ବଜେ ବାହାରଲୁ, ଆଉ ଏଇଟା ଅନ୍ଧାର ବି ହେଇଗଲାନ। ଦେଖନ୍, ତାରପରେ ବିନିର ସ୍ନାକ୍ସ ଯାତ୍ରା ଚାଲଲା। ସ୍ନାକ୍ସ ଢେର ସାରା ସେ ଘିନିକରି ରଖିଦେଇଛେ ବେଗ୍‌ରେ ପ୍ୟାକିଂ କରିକି 2 ଦିନ ଆଗରୁ। ତ ସବୁ ଷ୍ଟାର୍ଟ ହେଇଗଲା ଖାଇବାଟା। ତ ସେ ଖାନା ପିନା ଖାଇଲା, ତାରପରେ ତିନ୍ ଲୋକ୍ ଖାଇଲୁନ ଖାନା ପିନା ଯାହା ବି ଧରିଥିଲୁ। ମସଲା ପୁରୀ ଧରିଥିଲୁ, ଆଉ ଟିକେ ତରକାରୀ ବି ଧରିଥିଲୁ, ଅଣ୍ଡା ତରକାରୀ ସେମାନେ ଧରିଥିଲେ ଏକ୍ସଟ୍ରା। ତାରପରେ ଆଚାର ବି ଧରିଥିଲୁ, କିନ୍ତୁ ଆଚାର ଫାଚାର ନାଇଁ ଖାଇନ। ଆଉ ଭଲ୍ ଭାବରେ ଖାନା ପିନା ସରଲା, ତାରପରେ ଶୋଇଲୁ। ଶୋଇକରି ଇଟା ସକାଲ ପୁହା ପୁହିକେ ମାନେ ଅଛେ ତା ବଲନ୍ ତ, ଆଉ ଟିକେ ଜଷ୍ଟ ଟାଇମ୍ ଆମର୍ ପହଞ୍ଚବାକେ ବିଶାଖାପାଟଣାନେ ଅଛେ, ହେଥିଲାଗି ଉଠିକରି ଆମେ ରେଡ଼ି ହେଇଛୁଁ। ପହଞ୍ଚିଗଲୁଣି ଆମେ ବିଶାଖାପାଟଣାରେ। ଆଉ ଅଳ୍ପ ରାସ୍ତା ଅଛି, ଅଳ୍ପ ବାଟ ଅଛି। ଲାଇଟ୍। ଆଉ ଗୁଟେ ଟ୍ରେନ୍‌ରେ ଆମେ ବସ୍ଲୁଁ, ଯେନ୍ଟା କି କିରଣ୍ଡୁଲ ଏକ୍ସପ୍ରେସ୍ ବୋଲିକିରି କହେସନ୍, ଜଗଦଲପୁର ଯାଏସି। ସେ ଟ୍ରେନ୍‌ରେ ଆମେ ବସିକରି ଇଟା ଯଉଛୁଁ। ଦେଖନ୍ ସାଙ୍ଗମାନେ, ତ ଇନ ଜଙ୍ଗଲ ଆଉ ତାରପରେ ଇନର୍ ପୁରା ଭ୍ୟୁ ବହୁତ ହି ସୁନ୍ଦର ସୁନ୍ଦର ଥିସି। ଇଆଡ଼େ ତ ଫିଲ୍ମ ମାନେ ବି ସୁଟିଂ ହେଇଛେ ବୋଲିକିରି କହେସନ୍। ବହୁତ ହି ବଢ଼ିଆ ସିନେରୀ ମାନେ ଥିସି, ବହୁତ ହି ବଢ଼ିଆ ଥିସି। ତ ଜଙ୍ଗଲ, ଝରନା ଏନ୍ତା ସବୁ ବହୁତ ଭଲ୍ ଲାଗ୍ସି ଇଆଡ଼ର୍ଟା ସବୁ। ତ ଇନ ରାସ୍ତା କାମ ମାନେ ବହୁତ ହଉଥିଲା, ଟ୍ରେନ୍ ବହୁତ ଲେଟ୍‌ରେ ଚାଲୁଥିଲା। ଆମେ ପହଞ୍ଚବାଟା 6 ଘଣ୍ଟା ଭିତରେ ପହଞ୍ଚବାର କଥା, କିନ୍ତୁ ଏକ୍ସଟ୍ରା ହେଇଗଲା, 3 ଘଣ୍ଟା ବଢ଼ିଗଲା, 9 ଘଣ୍ଟାରେ ଯାଇକରି ଆମେ ପହଞ୍ଚିଛୁ ଘରେ। ତ ଏଇଟା ଚାଲିଛେ, ଆଉ ଟନେଲ୍ ମାନେ ବହୁତ ସାରା ଅଛେ, ପାଖାପାଖି 40-45ଟା ଟନେଲ୍ ଅଛେ ଇନ। ତ ଟନେଲ୍ ମାନେ ସବୁ କ୍ରସ୍ କରିକିରି ଯିବା ଲାଗି ପଡ଼୍ସି। ତାପରେ ଆମେ ନାଇଁ ଜାଣିଥାଇ କି ଟ୍ରେନ୍ ଲାଇନ୍ ମାନେ ଏନ୍ତା କାମ୍ ଚାଲିଛେ ବୋଲିକରି ଆମେ ନାଇଁ ଜାଣିଥାଇ। ବହୁତ ବର୍ଷ ହେଇଗଲା, 5 ବର୍ଷ ପରା ହେବା ଆମେ ଟ୍ରେନ୍‌ରେ ନାଇଁ ଯାଉଥାଇ। ଟ୍ରେନ୍‌ରେ ଯିବାର ଆସବାରଟା ବନ୍ଦ ହେଇଯାଇଥିଲା। କୋରୋନା ହେଲା ନା, କୋରୋନା ଟାଇମ୍‌ରୁ ଟ୍ରେନ୍‌ରେ ଯିବାଟା ବନ୍ଦ ହଉଥିଲା। ତାର୍ ଆଗରୁ ବି ବର୍ଷେ, ମାନେ ସେ ବର୍ଷ ଯାଇଥିଲୁ, 2000 କେତେ, 2019 ମସିହା କି 18 ମସିହାରେ ଏନ୍ତା ଯାଇଥିଲୁ। ଗାଁକେ ଯାଇଥିଲୁ, ବସ୍‌ରେ ଯାଇଥିଲୁ ସେଟା। ଆଉ ବସ୍‌ରେ ଯିବ କି ଗୁଟେ ରାତିର୍ ରାସ୍ତା ଏ, ସକାଲେ ଇନ ସନ୍ଧ୍ୟା ବେଲେ ବସ୍‌ଲ ତ ସକାଲେ ଯାଇକିରି ଆରାମସେ ପହଞ୍ଚିଯିବ ଘରେ। କିନ୍ତୁ ବସ୍‌ରେ ଯେତେ ହଇରାଣ ହେବା ଲାଗି ପଡ଼୍ସି, ଏଟା ସମସ୍ତେ ଜାଣିଛନ୍। ଆଉ ଟ୍ରେନ୍‌ରେ ଯିବ କି ମାନେ 10 ମିନିଟ୍‌ର ରାସ୍ତାକେ ସେ ବୁଲେଇ କିନ୍ଦ୍ରେଇ କରି ନେଇକରି ଯିବା କି 10 ଘଣ୍ଟା ବି କରିଯିବା, ହେନ୍ତା ଏ। ଗୁଟେ ଗୁଟେ ଥର ଟାଇମ୍ ଖରାପ ଥିଲେ ନା ଟ୍ରେନ୍ ବି ଲେଟ୍ ହେଇଯାଏସି, ପ୍ଲସ୍ ସବୁ କିଛି ସବୁ ପ୍ରୋବ୍ଲେମ୍ ହେଇଯାଏସି, ସାମ୍ନା କରବାର୍ ଲାଗି ପଡ଼୍ସି ପ୍ରୋବ୍ଲେମ୍ ମାନେ। ଦେଖନ୍, ସିନେରୀ ମାନେ ମସ୍ତ ମସ୍ତ ଅଛେ, ବହୁତ ହି ଭଲ୍ ଲାଗ୍ସି ଇଆଡ଼ର୍ ଭ୍ୟୁ ମାନେ। ଆଉ କାଣା କହେବି ସାଙ୍ଗମାନେ, ଇଟା ଆମେ ଯାଉଛୁଁ ମୋର୍ ମା ଘରକେ। ମା ଘରକେ ହଠାତ୍ ଆମେ ଯାଉଛୁଁ, ମା ଘରୁ ଫିର୍ ଶାଶ୍ ଘରକେ ଯିବାର୍ ଅଛେ। ତ ଦେଖନ୍, ପାଖାପାଖି ହେଇ ଆସ୍ଲାନ। ଆଉ ଇନ ଗୁଟେ ଆରକୁ ଷ୍ଟେସନ୍ ଅଛେ, ଆରକୁ ଷ୍ଟେସନ୍‌ରେ ପୁରା ଟ୍ରେନ୍ ଖାଲି ହେଇଯାଇସି ନ। ବହୁତ ଭିଡ଼୍ ଥିସି, ବହୁତ ପ୍ରବଳରୁ ପ୍ରବଳ ଭିଡ଼୍ ଥିସି। ଦେଖନ୍ କେତେ ମାନେ ଆରକୁ ଷ୍ଟେସନ୍ ହେଇଗଲା ତ ପୁରାପୁରି ଖାଲି ହେଇଯାଇସି। ହେଥିଲାଗି ଏକ୍ଲା ଟିକେ ଯିବା ଲାଗି ଟିକେ ଟେନସନ୍ ଲାଗ୍ସି। ଦେଖନ୍, ଆମର୍ ଖାଲି ଫ୍ୟାମିଲି ଇ ବଗିନେ ବସିଛୁଁ, ଆଉ କିଏ ବି ନାଇଁନ। ଏନ୍ତା ନ ଟିକେ ଡର୍ ଲାଗ୍ସି କେନ୍ତା, ଯଦି ଲେଡ଼ିସ୍ ଲୋକ୍ ଜଣେ ଯାଉଛ ବୋଲେ ତ ପୁରାପୁରି ଡର୍ ଲାଗ୍ବା। ଏକ୍ ତ ଜଙ୍ଗଲର ରାସ୍ତା ଏ, ଆଉ ପୁରାପୁରି ସାଇଲେଣ୍ଟ ଏରିଆ। ଟ୍ରେନ୍ ଏନ୍ତା ରଖବା, ଯେତେ ଯାହା କର, CCTV ଲଗାଅ, ଯାହା ବି କର, ଆଜିକାଲି କ୍ରାଇମ୍ ତ ଏନ୍ତା ବି କେତେ କ୍ରାଇମ୍ ବଢୁଛେ କି ନି, ତ ଟିକେ ଡର୍ ଲାଗ୍ସି। ତ ଇନ ବୋରିଂ ଲାଗିଗଲାନ, ଟ୍ରେନ୍ ପୁରା ଖାଲି ହେଇଗଲାନ, ଏଇଟା ମୁଇଁ କହୁଥିଲି। ବାକି ଦୁଇ ଜଣ ଫୋନ୍‌ରେ ତାଙ୍କର୍ ଗାନା ଉନା କାଣା କାଣା ସବୁ ବଜେଇକି ଶୁଣୁଥିଲେ, ତ ହେଥିଲାଗି ମୁଇଁ ଟିକେ ଭଏସ୍ ଓଭର୍ କରିଦଉଛେଁ। ଆଉ ଆପଣମାନଙ୍କର୍ ସାଙ୍ଗରେ ଭେଟ୍ ଘାଟ୍ ବି ନେଇ ହେଇନ, ଏନ୍ତା ହେ। ତ କାଣା କହିବି ଆଉ, ବହୁତ ଦିନ ପରେ ଭିଡ଼ିଓଟା ବନଉଛେ ସାଙ୍ଗମାନେ, ସମସ୍ତେ ଦେଖବେ ପ୍ଲିଜ୍, ଆଉ ମତେ ଟିକେ ସପୋର୍ଟ କରବେ। ବହୁତ ଦିନ ପରେ ଭିଡ଼ିଓ ବନଉଛେଁ, ଆଉ ଯେହେତୁ ଗାଁ ଯାଉଛେଁ, ମା ଘରକେ ଯାଉଛେଁ, ତ ସେ ଖୁସିର ଠିକାନା ନେଇନ। ଆପଣମାନେ ସମସ୍ତେ ଜାଣିଛନ୍, ଯେତେ ଯାହା କର, ମା ଘରକେ ଯିବାର ଖୁସି ଗୋଟେ ଦୁସରା ଆଏ, ବାକି ସବୁ ଖୁସି ଗୋଟେ ଦୁସରା ଆଏ। ତ ହେନ୍ତା ଏ, ବିନି ପୁରା ବୋରିଂ ହେଇଗଲାନ ବସି ବସି, ଆଉ କେବେ ବି ଟ୍ରେନ୍‌ରେ ନେଇ ଆସେ ବୋଲିକିରି କହୁଛେ ସେ। ଟ୍ରେନ୍‌ରେ ଆସଲେ ମାନେ ଏତେ ଟାଇମ୍ ଲାଗ୍ବା କି ମୁଇଁ ନେଇ ଜାଣିଥାଇ ବୋଲିକିରି କହୁଛେ। ଆଉ 5 ବର୍ଷ ହେଇଗଲାନା କି ନେଇ, ତ ଆମେ ଟ୍ରେନ୍‌ରେ ଆସବା ଯିବା କରବାଟା ସବୁ ପାସରି ପୁସରା ଦେଇଥିଲୁନ। ତାର୍ ପରେ ଇଥର ଆମେ ବସ୍‌ରେ ନେଇ ଯାଉନ, ବହୁତ ହଇରାଣ ହେବା ଲାଗି ପଡ଼୍ସି, ବହୁତ ମୁସ୍କିଲ୍ ଆଏ। ମୁସ୍କିଲ୍ ମାନେ ଯିଏ ଯାଇଛେ ସେ ଜାଣିଛେ। ମତେ ଟିକେ ବାନ୍ତି ବୁନ୍ତା ବି ହେସି, ତାର୍ ପରେ ହେଲ୍ଥ ଟିକେ ପ୍ରୋବ୍ଲେମ୍ ହେଇଯାଇସି ନା, ହେଥିଲାଗି ବସ୍‌ରେ ଆଉ ନେଇ ଯାଇନ। ଇଥର ଟ୍ରେନ୍ ଟିକଟ୍ ହିଁ କର, ଟିକଟ୍ କନଫର୍ମ ହେଲେ ହିଁ ଯିମା ବୋଲିକିରି କହେଲୁ। ଯେନ୍ ଦିନେ ଆମର୍ ଟିକଟ୍ କନଫର୍ମ ହେଇଗଲା, ସେଦିନେ ହିଁ ଆମେ ବାହାରି ପଡ଼ଲୁ। ମାନେ ଯେନ୍ ଦିନେ ଆମର୍ ଯିବାର ଅଛେ, ସେଦିନେ ହିଁ ଟିକଟ୍ 12 ବଜେ ତକ୍ କନଫର୍ମ ହେଇଗଲା, ତ ଆମେ ବାହାରି ପଡ଼ଲୁ। ତ ଦେଖନ୍, ଆମେ ଯାଉଛୁଁ, ଆଉ ଟିକେ ଜଷ୍ଟ ରାସ୍ତା ଅଛେ ନା, ବେଶୀ ନିନ। ତ ତ ପହଞ୍ଚା ପହଞ୍ଚିକେ ପୁରା ଏକ୍ସାଇଟମେଣ୍ଟ ବଢ଼ି ଯାଇଥିଲା। ଏନେ ପେଟ୍ ଭିତରେ ବି ଚୁହା ଦୌଡ଼ୁଥିଲା, କାଏଁ ଯେ ନା ବହୁତ ଟାଇମ୍ ହେଇଥିଲା। ସକାଲେ ଉଠିକି ଆମେ ଟିଫିନ୍ ବି ନେଇ ଖାଇନା, କାଏଁ ଯେ ନା ସକାଲେ ଯେନ୍ତା ଉଠଲୁ ସେନ୍ତା ଇ ଟ୍ରେନ୍ ଲାଗିଥିଲା ନ ପ୍ଲାଟଫର୍ମରେ। ତ ସେ ଟ୍ରେନ୍ରେ ଆମେ ଚଢ଼ିକରି ଇଟା ଆସୁଛୁଁ। ଆଉ ଯେତେ ଯାହା ବି ଆମର୍ ପାଖରେ ଥିଲା, ସ୍ନାକ୍ସ ଥିଲା, ତାର୍ ପରେ ବାକି ଥିଲା ପୁରୀ ଆଉ ଆଚାର୍ ଥିଲା, ସେଟା ହିଁ ଖାଇଲୁ। ଯାହା କିଛି ବି ଥିଲା ବୋଲନ୍ ତ ଖାଇବା ଜିନିଷ୍ ବି ଟିକେ ଥିଲା ବୋଲିକରି ସେତ୍କି ବି ମାନେ ଇଏ ଆଏ। ଆଉ ଇ ଟ୍ରେନ୍ରେ ନା କିଛି ବି ନି ମିଲେ, ହେନ୍ତା ସ୍ନାକ୍ସ କିଛି କିଛି ମିଲସି, ମାନେ ବାଦାମ ଯେନ୍ଟା କି ସିଝେଇଥିବେ କି ଭାଜି ଭୁଜା ଥିବେ, ସେ ବାଦାମ ମିଲବା, କୋଦଲି କୁଦଲା ଟିକେ ମିଲବା, ବାସ୍ ହେତ୍କି ନ, ଆଉ କିଛି ବି ନି ମିଲେ ଇ ଟ୍ରେନ୍ରେ ଖାଇବାଟା। ଆଗ୍କେ ମିଲବା କି କେନ୍ତା ନି ଜାନେ। ବାକି ଆମେ ଦେଖନ୍ ପହଞ୍ଚି ଗଲୁ କୋରାପୁଟ ଷ୍ଟେସନରେ। ଆଉ ଇନ ଭାଇ ଆଣି ଆସିଥିଲା ଗାଡ଼ି ନା, ତ ଗାଡ଼ି ନେ ସାମାନ ଲୋଡ଼ ହଉଛେ, ତାରପରେ ଯିମୁ ଘରକେ। ତ ଇନୁ ଆମେ ଦେଖନ୍ ସାଙ୍ଗମାନେ କି 6:30 ବଜେ କି 6:40 କି ଏନ୍ତାରେ ଟ୍ରେନ୍ ବସ୍ଲୁ ପର୍ ଲାଗୁଛେ, ଆଉ ଯାଇକିରି ପହଞ୍ଚିଲୁ 3:30ରେ। ବହୁତ ଲେଟ୍ ହେଇଗଲା, ବହୁତ, 9 ଘଣ୍ଟା ଲେଟ୍ ହେଇଗଲା। ତ ଦେଖନ୍ ମୋର୍ ଭଞ୍ଜା ଏ, ତ ଆମେ ଯାଉଛୁଁ। ରହିଲି ସାଙ୍ଗମାନେ, ଟିକେ ସପୋର୍ଟ କରବେ, ବାଏ।